ହ୍ୟାଲୋ, ମୁଁ ଅମରେଶ ନନ୍ଦ ପୁଣି ଥରେ ଆପଣଙ୍କୁ ସ୍ୱାଗତମ ଜଣାଉଛି। ଦେଖନ୍ତୁ ଆଗକେ କାଣା ହଉଛି। ଭୋଜି କରି ଆଇଥିନୁ। ଇଟା ମୋର୍ ବ୍ରୋ, ଦେବରାଜ ବ୍ରୋ। ଦେଖୁନ୍, ଆମର୍ ପିଲାମାନେ ଖାନା ପିନା କରୁଛୁଁ, ଯାହା ବି କିଛି ହେଇଛେ ଭଗବାନଙ୍କ ଥ୍ରୋରୁ। ବ୍ରୋ, ଆମର୍ କାଣା ଆଇଟମ୍ ହେଇଛେ? ଅଣ୍ଡା, ଅଣ୍ଡା, ଚିକେନ୍, ମାଛ, ପନିର, ଦେଶୀ ପାଉଚ୍। ହ୍ୟାଲୋ, ଏଲ୍ଡର ବ୍ରଦର, ଆମେ କେନ୍ ଜାଗା ଆଇଛୁଁ? ଆଜି ଆମେ ରାବଣର ରାବଣ ୱାଟରଫଲ୍ ଆଇଛୁଁ, କଳାହାଣ୍ଡି ଡିଷ୍ଟ୍ରିକ୍ଟ ଆଇଛୁଁ। ୟା, ୟା। ଆଜି ଆମେ ବେହେରା କିରାନା ଷ୍ଟୋର ତରଫରୁ ଆଇଛୁଁ। ଆଜ୍ଞା। ସବୁ ଖାଦ୍ୟ ଭଲ ହେଇଛି। ଆଜ୍ଞା, ଖାଦ୍ୟ ଦେଖୁନ୍। ଅଣ୍ଡା ହେଇଛି। ହଁ। ପନିର ହେଇଛି। ଆଜ୍ଞା। ଖଟା ହେଇଛି। ଆଜ୍ଞା। ମାଛ ହେଇଛି। ଆଜ୍ଞା। ସବୁ ଭଲ ଭାବେ ହେଇଛି। ଆଜ୍ଞା। ବୁଲି ବୁଲାକି ଯିମୁ। ଆଜ୍ଞା, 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 ଆଜ୍ଞା। ବାବୁ ପାଖେ ଅଛନ୍, ଆମର ପାଖେ ଅଛନ୍। ଧନ୍ୟବାଦ ଆଜ୍ଞା। ସେ ଅଛନ୍। ହଁ। ଆମେ ସବୁ ତାଙ୍କର ଯାହା ସବୁ ଥିଲେ ତାଙ୍କର ଦୁକାନୀ ଷ୍ଟାଫ୍ ବାଲେ। ଆଜ୍ଞା। ସବୁ ମିଶିକି ଆସିଛୁଁ ଆଜି। ଆଜ୍ଞା। ଏନ୍ଜୟ କରମୁ। ଆଜ୍ଞା। ଭଲସେ ଯିବାର୍ ଲାଗି ଆମେ ବାହାରିଛୁ। ଚେଷ୍ଟା କରମୁ। ପୁଣି ଥରେ ବେହେରା ଚ୍ୟାନେଲ୍ରେ ଆପଣମାନଙ୍କୁ ସ୍ୱାଗତମ, ଅମରେଶ ନନ୍ଦ ଚ୍ୟାନେଲ୍ରେ ଆପଣମାନଙ୍କୁ ସ୍ୱାଗତମ। ଦେଖୁନ୍ ତ ବିଏମପୁରର ଧମାକା କେନ୍ତା ହଉଛେ, ବେହେରା ଚ୍ୟାନେଲ୍ର ଟାର୍ଗେଟ୍। କହ ବ୍ରୋ, ଯେନ୍ ଭୋଜି କରି ଆଇଲ, କେନ୍ତା ଆପଣମାନଙ୍କୁ ଖୁସି କେନ୍ତା ଲାଗୁଛେ? ବହୁତ ଭଲ ଲାଗୁଛେ। ଆଁ? ବହୁତ ବଢ଼ିଆ ଲାଗୁଛେ। ବର୍ଷକୁ ଥରେ ବିଜୟ ରଥରେ, ଯେନ୍ତା ଜଗନ୍ନାଥ ଥରେ ଯାଏସନ୍। ବହୁତ ଖୁସ ଲାଗୁଛେ ଦା, ସମସ୍ତଙ୍କୁ ଭେଟିକିରି ଆଜି ଦିନକାରେ ଦୀପାବଲି ଉପଲକ୍ଷେ ଆଜି ଘୁରି। କାଣା ଆଇଟମ୍ କରିଛ ବ୍ରୋ? ଅଣ୍ଡା ହେଇଛେ ଦା, ପନିର ହେଇଛେ, ଖଟା ହେଇଛେ, ଡାଲମା ହେଇଛେ, ଚିକେନ ହେଇଛେ, ହଁ। ମଟନ ହେଇଛେ ଦା। କାଣା ବୋଇଲ? ମଟନ, ମଟନ ବି। ୟା, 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 ୟା। ୟେସ୍ ଦା। ହଁ। ଠିକ୍ ଅଛି। କହୁନ୍ ଆଜ୍ଞା। ହଁ। ତାପରେ କାଣା ହେଇଛେ, କାଣା କାଣା? ପହିଲା ତ ଆଲୁଚପ୍ ବିରି ବରା ହେଇଛେ, ମୁଢ଼ି ମୁଢ଼ା ଟିଫିନ୍ କରିଛୁ। ସକାଳୁ? ସକାଳୁ। ଆଚ୍ଛା। ବୁଝିଲେ? ହଁ। ତାପରେ 11 ବଜେ ନିକି ମଦ ଉଦା ଯାହା ପିଇଛୁ, ପିଇଛୁ। ଶିବ, ଶିବ, ଶିବ ଶମ୍ଭୋ। ବୁଝିଲେ? ହଁ। ତାପରେ 1 ବଜେ ନି ଖାନା ହଉଛେ ଏଇଟା। ଆଜ୍ଞା। ହଁ। ମାଛ ହେଇଛେ, ଚିକେନ ହେଇଛେ, ଆଜ୍ଞା। ଅଣ୍ଡା ବି ହେଇଛେ, ଆଜ୍ଞା। ପନିର, ଆଜ୍ଞା। ଛତି, ଖଟା, ଡାଲମା। ପୁଣି ଆଇଲା ବର୍ଷକୁ, ହଁ। ପୁଣି ଏଇ ଟାଇମଟା ରଖିଥିବ। ହଁ। ଆପଣମାନେ ଭୁଲବେ ନାଇଁ। ନାଇଁ, ନାଇଁ। ବେହେରା କିରାନାକେ ଭୁଲବେ ନାଇଁ। ନାଇଁ। ହଁ? ଫକୀର ବେହେରା କି ଜୟ ବଲୁନ୍। ଫକୀର ବେହେରା କି ଜୟ। ଧନ୍ୟବାଦ ଆଜ୍ଞା। ବେହେରା। କାଁ ବୋଇଲେ? କାଁ ବୋଇଲେ? ଆଉ ଥରେ କହୁନ୍। ବେହେରା କିରାନା କି ଜୟ ବୋଇଲେ। ଜୟ, ଧନ୍ୟବାଦ ଆଜ୍ଞା। କହ। ହଁ, କହ। ବେହେରା କିରାନା? ଫକୀର କିରାନା ଯେ। ଏଲ୍ଡର ବ୍ରଦର, ଖାଇବାର କେନ୍ତା ହେଇଛେ? ବହୁତ ବଢ଼ିଆ ହେଇଛେ ପୁରା। ଆଚ୍ଛା, ଆଜିର କେନ୍ତା? ପୁରା ଟିପ୍ ଟାପ୍ ପୁରା। ଆଜ୍ଞା। ଟିପ୍ ଟପ୍, ବହୁତ ବହୁତ ପୁରା ବଢ଼ିଆ ପୁରା ହେଲା। ଆଜ୍ଞା। ଆର୍ ବେଶୀ କାଣା ତ ଆର୍ କାଣା କହିବି? ଆଜ୍ଞା। ହେଲା। ଆଜ୍ଞା, ତାପରେ ଧନ୍ୟବାଦ ଆଜ୍ଞା। ମୁଁ ଅମରେଶ ନନ୍ଦ। ଆପଣଙ୍କୁ ଯଦି ଏ ଭିଡ଼ିଓଟା ଖରାପ ଲାଗ୍ବା ବୋଇଲେ କମେଣ୍ଟରେ ଜଣାବେ, ଯଦି ଭଲ୍ ଲାଗ୍ବା ବୋଇଲେ ଲାଇକ୍ ଟିକେ କରିବେ, ସବସ୍କ୍ରାଇବ୍ ଟିକେ କରିବେ। ଜୟ ହିନ୍ଦ, ଜୟ ଜଗନ୍ନାଥ ସାର୍। ସତେ ଦିଶୁଛେ କି ନା ଦିଶବାର୍, ହେନ୍ତା କରୁଛୁ ଯେ ଖାଲି? କହୁନ୍ ଦା? ସତେ ଦିଶୁଛେ କି ନା ଦିଶବାର୍? ଦେଖିବେ ଯେ। ଦାଦା, ଆମେ ବେହେରା କିରାନା ଥ୍ରୋରୁ ଭୋଜି କରି ଆଇଥିଲୁ। ଆପଣଙ୍କୁ କେନ୍ତା ଲାଗୁଛେ? ବର୍ଷକୁ ଥରେ ବିଜୟ ରଥ ଯେନ୍ତା ଜଗନ୍ନାଥ ଆଏସନ୍, ବେହେରା କିରାନା ଦୁକାନରୁ ନେଇକିରି ଆପଣଙ୍କୁ କେନ୍ତା ଲାଗୁଛେ? ଷ୍ଟାର୍ଟ ଦାଦା। କହ ଦାଦା, ଆପଣଙ୍କୁ ବେହେରା ଦୁକାନରୁ, କିରାନା ଦୁକାନରୁ ନେଇକିରି ଆପଣଙ୍କୁ କେନ୍ତା ଲାଗୁଛେ ଦାଦା? ବଢ଼ିଆ ଲାଗୁଛେ, ପରକୁ ଏଥିରୁ ଆର୍ ବଡ଼ ପ୍ରୋଗ୍ରାମ କରିଯିମୁ। କର୍ମା। ତାପରେ ଦୁକାନ ଯେତ୍କି ଆମର୍ ମେମ୍ବର ଅଛନ୍, ଏ ସବୁ ଆଇବେ ଲେଖାନ୍ ଲାଗୁଛେ କି ନାଇଁ ଆଇବା ଲେଖାନ୍ ଲାଗୁଛେ? ଆହୁରି ଜଣ ଲୋକ ଆଇବେ ଇନୁ। ବାଧ୍ୟ ଆଇବେ ଦାଦା। ଜିନିଷ ସେନ୍ତା ହଉଛେ ନା। ଭଗବାନ ଯେନ୍ତା ବର୍ଷକୁ ଥରେ ବିଜୟ ରଥରେ ଜଗନ୍ନାଥ ଯେନ୍ତା ଆଉଛନ୍ ରଥଯାତ୍ରାରେ, ଆମେ ହେନ୍ତା ଗୁଟେ ଭୋଜି କରୁଛୁଁ ନା। ପରକୁ ସଲାଡ ହେବା ଆସୁନା ହେଇ। ସାଲଡଟା ନାଇଁ ହେଇ ବୋଲଛ ତ? ସାଲଡ ହେଇକିରି ଆର୍ ବି କାଣା, ବୁନ୍ଦି ତରକାରୀ, ସେ ଦହି କଡ଼ି କାଣା ବୋଲସନ୍ କି କହିଦିଅ ତ ଟିକେ। ବୁନ୍ଦି କଡ଼ି ବୋଲ। ବୁନ୍ଦି କଡ଼ି କର୍ମା ତ? ବରାବର ଦାଦା। ପରକୁ ଦହି ବୁନ୍ଦି ହେବା। ୟା ଦାଦା, ୟା।